ହରିଶଙ୍କରର ଯେନ୍ ଅବସ୍ଥା ରହିଛେ, ସେ ଅବସ୍ଥା ବାବଦକେ ସମସ୍ତଙ୍କୁ ଜଣା ରହିଛେ। ଇନ ପାଏନ୍ ପିଇବାର୍ ଲାଗି ଦେଖିଛନ୍। ଦେଖୁନ୍, ଇଟା ହଉଛେ ହରିଶଙ୍କରର ଜାଗା। ହରିଶଙ୍କର ଜାଗାରେ ଇଟା ଦେଖୁନ୍ ପାନି ପିଇବାରଟା। ଲୋକ୍ ମାନେ ଗଲା ଆଇଲା ବେଲେ ପାନି ପିଇବେ ବୋଲିକରି ସୁବିଧା କରାଯାଇଛେ, ହେଲେ ଇନ ପାଏନ୍ ନାଇନ। ଏରିଆ ଡେଭଲପ ହଉଛେ, ଡେଭଲପ ହଉଛେ। ଗଛ୍ କାଟିକରି ବିକାଶ କରବେ କି ଲୋକଙ୍କର ବିନାଶ କରବେ? ମୋର୍ ପଛୁଆଡ଼େ ରହିଛେ ପଶ୍ଚିମ ଓଡ଼ିଶାର ନାମୀ ଦାମୀ ପର୍ଯ୍ୟଟନ ସ୍ଥଳୀ ବାବା ହରିଶଙ୍କର ନାଥଙ୍କର ଇନ ତାଙ୍କର ପୀଠ ରହିଛେ, ଆଉ ପାହାଡ଼ ରହିଛେ, ଗନ୍ଧମାର୍ଦ୍ଦନ ପାହାଡ଼। ସିଆଡ଼େ ଯଦି ଯିମା ତାହେଲେ ନରସିଂହନାଥ ବାବାଙ୍କର ମନ୍ଦିର ରହିଛେ, ଇନ ହରିଶଙ୍କର ବାବାଙ୍କର ମନ୍ଦିର ରହିଛେ। ଇଟା ଏଣ୍ଟ୍ରି ପଏଣ୍ଟ ରହିଛେ। ଇଟା ବାଡ଼ା ଦେଖିକରି ଜାନି ପାରୁଥିବେ, ଇ ବାଡ଼ାକେ ଟିକେ ଦେଖିଦେବେ। ଇ ବାଡ଼ାକେ ଦେଖିଲେ ଆପଣ ଜାନି ପାରୁଥିବେ, ଡିଅର ପାର୍କ ଇନ ରହିଛେ ପର୍ଯ୍ୟଟକ ମାନଙ୍କର ଲାଗି। ଡିଅର ପାର୍କକେ ଲାଗି କରି ଇନ ଗୁଟେ ବୋର୍ଡ ଲାଗିଛେ, ଆଉ ବୋର୍ଡରେ ଲେଖା ଯାଇଛେ, "ଜଙ୍ଗଲ ବନ୍ୟଜନ୍ତୁ ବିହୁନେ ଦିନେ ସୃଷ୍ଟି ଯିବ ନାଶ, ବେଳ ଥାଉ ଥାଉ ତାଙ୍କୁ ସୁରକ୍ଷା କରିବା ହେ ଆସ।" ଇନ ଯେନ୍ଟା ଲେଖା ଯାଇଛେ, ବହୁତ ତାର ମିନିଂର ବହୁତ ମୂଲ୍ୟ ରହିଛେ। ଆପଣ ଦେଖୁନ୍, ଜଙ୍ଗଲ ବନ୍ୟଜନ୍ତୁ ବିହୁନେ ଦିନେ ସୃଷ୍ଟି ଯିବ ନାଶ, ମାନେ ଜଙ୍ଗଲ ବନ୍ୟଜନ୍ତୁ ମାନଙ୍କର ବିନା ଇ ସୃଷ୍ଟିଟା ନାଶ ହେଇଯିବା। ବେଲ୍ ଥାଉନ୍ ଥାଉନ୍ ତାଙ୍କର ସୁରକ୍ଷା ଲାଗି ଆସ ଆସ। ଇ ମାନେ ହେନ୍ତା କହୁଛନ୍, ଇ ଲେଖାଟା ହେନ୍ତା କହୁଛେ। ହେଲେ ଦୁଃଖର କଥା ରହିଛେ, ଇ ଜଙ୍ଗଲ ବନ୍ୟଜନ୍ତୁ, ବନ୍ୟଜନ୍ତୁଙ୍କର କଥା ତ ଛାଡ଼ି ଦଉନ୍ ଆଜ୍ଞା, ଜଙ୍ଗଲର କଥା ଆପଣ ମାନେ ପହଲା ଦେଖୁନ୍। ଜଙ୍ଗଲ ସୁରକ୍ଷିତ ରହେଲେ ତ ବନ୍ୟଜନ୍ତୁ ମାନେ ସୁରକ୍ଷିତ ରହେବେ, ଆଉ ଜଙ୍ଗଲ ଯଦି ସୁରକ୍ଷିତ ନି ରହବା, ତାହେଲେ ଇ ବନ୍ୟଜନ୍ତୁ ମାନେ କେନ ରହେବେ? ଆପଣ ମାନେ ସମସ୍ତେ ଜାନୁଛନ୍, ଇହାଦେ କେନ୍ ପ୍ରକାରର ଆମର ଇ ଏରିଆରେ ଗଛ ମାନେ କଟା ଯାଉଛେ, ଜଙ୍ଗଲ ସଫା କରି ଦିଆ ଯାଉଛେ। ହେତ୍କି ସରକାରୀ ବାବୁ ମାନେ ଥାଉନ୍, ସେ ତାଙ୍କର ଲାଗି ଫରେଷ୍ଟ ଡିପାର୍ଟମେଣ୍ଟ କରାଯାଇଛେ, ଫେର୍ ବି ରହି ନି ପାରୁଛେ ସେଇ ଗଛ ମାନେ, ଏନ୍ତା ଆସିକରି ବୁନ୍ଧୁ ସଫା କରି ଦଉଛନ୍। ଗଛ ଜଙ୍ଗଲ ଯେତେବେଲେ ସୁରକ୍ଷିତ ରହବା, ସେତେବେଲେ ବନ୍ୟଜନ୍ତୁ ସୁରକ୍ଷିତ ରହେବେ, ଆଉ ବନ୍ୟଜନ୍ତୁ ଜଙ୍ଗଲ ସୁରକ୍ଷିତ ରହେଲେ ଆମର ଇ ଜାଗାରେ ସୃଷ୍ଟି, ଆମର ଇ ପୃଥିବୀ ବି ସୃଷ୍ଟି ରହବା, ଲୋକ୍ ମାନେ ସବୁ ଭଲସେ ରହି ପାରବେ, ନାହେଲେ ସବୁ ବରବାଦ ହେଇଯିବା। ଇଟା ତ କିଛି ହରିଶଙ୍କରକେ ଆସୁନ୍ ଆସୁନ୍ ଦେଖବାର୍ କେ ମିଲଲା, ସେଥିର୍ ଲାଗି ଆପଣ ମାନକେ ବି ମୁଇଁ ଦେଖାବାର୍ ଲାଗି ଚାହିଁଲି। ଯେହେତୁ ଜଙ୍ଗଲ ଯେନ୍ ହିସାବରେ ଇହାଦେ ନିଆଁ ଲଗା ଯାଉଛେ, ଜଙ୍ଗଲ ଯେନ୍ତା ହିସାବରେ କଟା ଯାଉଛେ, ଜଙ୍ଗଲ କାଟି ଦେଉଛନ୍, ଗଛ ନି ଜଗାବାର୍, ଯେନ୍ଥିର୍ ଲାଗି ଆଜି ଦିନରେ ପରିବେଶ ଆପଣ ମାନେ ନିଜେ ବୁଝି ପାରୁଥିବେ, ଦେଖୁଥିବେ କି ଖରା ଦିନେ ଝୋ ଝୋ ବର୍ଷା ହଉଛେ, ବର୍ଷା ଦିନେ ଶୀତ କରୁଛେ। ପରିବେଶ କେନ୍ତା ହିସାବରେ ବଦଲୁଛେ, କ୍ଲାଇମେଟ କେନ୍ତା ହିସାବରେ ବଦଲୁଛେ, ଆପଣ ମାନେ ବିଚାର କରୁନ୍, ଆପଣ ମାନେ ଟିକେ ଭାବବାର୍ କେ ଚେଷ୍ଟା କରୁନ୍। ଯଦି ଆଜିର୍ ଦିନରେ ନି ଭାବବେ, ତାହେଲେ ସବୁ ଏନ୍ତା ବିନାଶ ହେଇଯିବା, ଆଉ ସମସ୍ତେ ଏନ୍ତା ଦେଖିକରି ହସୁଥିମା କି ଏରିଆ ଡେଭଲପ ହଉଛେ, ଡେଭଲପ ହଉଛେ। ଗଛ କାଟିକରି ବିକାଶ କରବେ କି ଲୋକଙ୍କର ବିନାଶ କରବେ, ସେଟା ବି ଟିକେ ଭାବବାର ବହୁତ ଜରୁରୀ ହେ। ଆଜି ନି ଭାବମା ତ ଆଗାମୀ ଦିନରେ କାନ୍ଦମା। ତ ସେଥିର୍ ଲାଗି ଆଜି ଦିନରେ ଭାବୁଁ, ଆଜି ଦିନରେ ସତର୍କ ରହୁଁ, ଆଗାମୀ ଦିନରେ ସୁଖେ ରହମା। ନାହେଲେ ଆଜିର୍ ଦିନରେ ଯଦି ଏନ୍ତା ମଉଜ ମସ୍ତି, ଏନ୍ତା ଗଛ କାଟିକରି ଉନ୍ନତି କର୍ମା, ତାହେଲେ ଆଗାମୀ ଦିନରେ ଆମେ ତ ଦୁଃଖ ପାଏମା, କିନ୍ତୁ ଆମର ଯେନ୍ ଆଗାମୀ ପିଢ଼ି ଆସବେ, ସେଇ ପିଢ଼ି ବରବାଦ ହେଇଯିବେ। ତାହେଲେ ଦେଖୁନ୍, ଇଆଡ଼େ ଦେଖୁନ୍, ହରିଶଙ୍କରର ଯେନ୍ ଅବସ୍ଥା ରହିଛେ, ସେ ଅବସ୍ଥା ବାବଦକେ ସମସ୍ତଙ୍କୁ ଜଣା ରହିଛେ। ଇନ ପାଏନ୍ ପିଇବାର୍ ଲାଗି ଦେଖିଛନ୍। ଦେଖୁନ୍, ଇଟା ହଉଛେ ହରିଶଙ୍କରର ଜାଗା। ହରିଶଙ୍କର ଜାଗାରେ ଇଟା ଦେଖୁନ୍ ପାନି ପିଇବାରଟା। ଲୋକ୍ ମାନେ ଗଲା ଆଇଲା ବେଲେ ପାନି ପିଇବେ ବୋଲିକରି ସୁବିଧା କରାଯାଇଛେ, ହେଲେ ଇନ ପାଏନ୍ ନାଇନ। ଇଟା କେବେରୁ ଏନ୍ତା ଖରାପ ହେଇକରି ପଡ଼ିଛେ, ସେଟା ତ ଇନର୍ ଲୋକ୍ ମାନେ ଏକା କହିପାରବେ କେବେରୁ ଖରାପ ହେଇକରି ପଡ଼ିଛେ। ହରିଶଙ୍କର ଯେତେ ଉନ୍ନତି ହେବାର କଥା ସେତେ ଉନ୍ନତି ହେଇଛେ କେଁ? ଆପଣ ମାନକେ କାଣା ଲାଗୁଛେ? ଆପଣ ମାନେ ଇନକେ ବୁଲି ଆସିଛନ୍, ଆପଣ ମାନେ କାଣା ଦେଖିଛନ୍? ଇ ଅଞ୍ଚଳର ବିକାଶ ହେଇଛେ କି ବିନାଶ ହେଇଛେ? ଇ ଉପରେ ଆପଣ ମାନଙ୍କର ମତାମତ କାଣା, ଆମର କମେଣ୍ଟ ସେକ୍ସନରେ ଜନେଇଦେବେ। ଜୁହାର।